ହ୍ୟାଲୋ ୟୁଟ୍ୟୁବ, ମୁଇଁ ବିବେକ। ଆପଣ ଦେଖୁଛନ୍ ବିବେକ ଏକ୍ସୱାଇଜି। ଚାଲୁନ୍ ଆରମ୍ଭ କରିବା। ଇ ଯାଦୁ କରବା କାଜେ ଗୋଟେ ଏମିତି ବାଡ଼ୁନ୍ ନେବାକେ ପଡ଼ବା, ଗୋଟେ ମାଚିସ୍। ମାଚିସ୍ର ପଛ୍ ଆଡ଼େ ଏମିତି କରି କଣା କରିଦେଇଥିବେ, ବାଡ଼ୁନ୍ ଟାଙ୍କେ ଏମିତି ସମେଇ ଦେବେ। ଏମିତି ସମଲା, ଆଉ ଗୋଟେ ରିଙ୍ଗ ଭଳିଆ ଜିନିଷ୍ ଗୋଟେ ନେବାକେ ପଡ଼ବା। ବ୍ଲାକ୍ ଟେପ୍ ମୁଇଁ ସାଦା ସାଦା ଏଇଟା ଜୁଟେଇଛେଁ, ଏ ଟିକେ ଷ୍ଟାଇଲ୍ ଦିଶବା ବୋଲିକରି। ତ ଚାଲ, ଯାଦୁ କରବାଟା ଶିଖଉଛେଁ। ତ ଫାର୍ଷ୍ଟ ମାଚିସ୍ କଣା ନି ଅଛି କେଁ, ସେଥିରେ ଏଇଟା ଆଙ୍କେ ସମେଇ ଦେବ। ହେଲା, ତାପରେ ହାତ ତଲେ ଏମିତି କରି ରଖବେ। ଯେନ୍ତା ରଖୁଛେ, ମୁଇଁ ସାଦା ସିମ୍ପଲ୍ କରିଦଉଛେ ଏବେ। ଯେନ୍ତା ରଖୁଛେ, ଡାଙ୍ଗ ନାଇଁ ଦିଶବାର ଅଛି। ଦେଖାଦେବେ ଯେ ଉପରେ ଡୋର୍ ବାନ୍ଧା ନାଇଁ ହେଲା, ଏନେ ବି ନି ବାନ୍ଧା ହେଲା, ଏନେ ବି ନି ବାନ୍ଧା ହେଲା, କି ଏନେ ବି ନି ବାନ୍ଧା ହେଲା। ତାର୍ ପଛେ ଇଟାକେ ଆନବେ, ଏନିକେ ସମାବେ, ସମାଲା, ଏମିତି ଏମିତି କରି ଦେଖେଇଦେବେ ନା। ଏନେ ଏମିତି ଅଛେ, ଏମିତି ଏମିତି କରି ସମେଇ ଦେବେ। ତଲକେ ଆର୍ ଏମିତି ନାଇଁ ନେବେ ନା, କାଁ ଅଛି କି ତଲେ ଡାଙ୍ଗ ଅଛେ। ଡାଙ୍ଗ ନାଇଁ ଦିଶବାର ଯୋଗୁଁ ଇଟା ଉଡ଼ବା ପୁରା ଦିଶବା। ଏମିତି, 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 ଏମିତି କରି ଯାଦୁ କରିପାରବେ।